ଲେକିନ୍ କାହାକେ କେନ୍ତା ନି ଜାନି, ଲେକିନ୍ ଇଲ ରହଲେ ବହୁତ ଶାନ୍ତି ଶୃଙ୍ଖଳା, ବହୁତ ଭଲ୍ ଲାଗ୍ସି। କି ବରା ଦେଲା, ଦେଖି ପାରୁଥିବ କେନ୍ତା ହେଇଛି, ଖାଲି ଟିକେ ଭାଇ ଖାଲି ଅଛି ଭାଇ। ଜୁହାର, ଜୟ ମା ସମଲେଇ, ଜୟ ଭୋଲେନାଥ, ତ ବୋଲେ ରାଧେ ରାଧେ। ତ ଆପଣମାନେ କେନ୍ତା ଅଛନ୍? ଆପଣମାନେ ସମସ୍ତେ ଭଲ୍ ଥିବେ, ଆଉ ଆପଣମାନଙ୍କର ପ୍ୟାର ସପୋର୍ଟରୁ ମୁଇଁ ବହୁତ ବହୁତ ଭଲ୍ ଅଛେଁ। ଆଉ ଆପଣମାନେ ନିଜ ନିଜର କାମରେ ସମସ୍ତେ ବ୍ୟସ୍ତ ଥିବେ, ମୁଇଁ ବି ମୋର୍ କାମରେ ବ୍ୟସ୍ତ ଅଛେଁ। ତ ଚାଲ, ଆଜି ଗୁଟେ ନ୍ୟୁ ଭିଡ଼ିଓଟେ ତମମାନକେ, ଇ ଭିଡ଼ିଓରେ ତମମାନକେ ସ୍ୱାଗତ। ଆଉ ଇ ଭିଡ଼ିଓଟା ଗୁଟେ ୟୁନିକ୍ ହେବା, ଆଉ କାଏଁ କି ଇ ଭିଡ଼ିଓରେ ଗୁଟେ ତମ ନ୍ୟାଚୁରାଲ ପ୍ଲେସ୍ ଦେଖବାକେ ମିଲବା। ତ ଚାଲ, ଭିଡ଼ିଓରେ ବନି ରହ ଆଉ ଯୋଡ଼ି ରହ ଆଉ ଦେଖ ଭିଡ଼ିଓକେ। ଆଉ ଭିଡ଼ିଓକେ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବ ଆଉ ନାଇଁ ଭୁଲବ। ତ ଚାଲ, ଭିଡ଼ିଓ ସ୍କିପ୍ ନାଇଁ କରବ, ପୁରା ଲାଷ୍ଟ ଫାଷ୍ଟ ତକ ଦେଖବ। ତ ଚାଲ, ତୁମକୁ ଦେଖାବି। ତ ଗାଇସ୍, ଚାଲ ଆଜି ତମକୁ ଆଜି ମୁଇଁ ଆମର୍ ଘର ଦ୍ୱାରରୁ ସବୁ କିଛି ଦେଖେଇ ନେମି। ତ ଚାଲ, ଯୋଡ଼ି ରହ। ଇଟା ଆମର୍ ସେ ଖେତ୍ ଏ କି ଯେନ୍ ଖେତ୍ କି ଛୁଆ ଦିନୁ ଆମେ ବଡ଼ ହେଇଛୁଁ ଇ ଜାଗାରେ ଆଉ ବହୁତ କିଛି ଶିଖବାକେ ପେଇଛୁଁ। ଇଟା ହେଲା ସେ ଆମର୍ ଖେତ୍ ଏ। ଲେକିନ୍ କାହାକେ କେନ୍ତା ନି ଜାନି, ଲେକିନ୍ ଇଲ ରହଲେ ବହୁତ ଶାନ୍ତି ଶୃଙ୍ଖଳା, ବହୁତ ଭଲ୍ ଲାଗ୍ସି। ଆଉ ଗାଁରେ ରହଲେ କାଣା ହେସି କି, ଲଡ଼ା କିଲ୍ଲା, ମଦୁଆ ମାନକେ ଲଡ଼ା କିଲ୍ଲା, ଇଏ କିଲ୍ଲା, କାନେ ବହୁତ ସୁବସି, ତ ସେ ଭଲ୍ ନି ଲାଗେ। ଲେକିନ୍ ଇ ଲଗେ ବହୁତ ଭଲ୍ ଲାଗ୍ସି, କାଏଁ କି ଶାନ୍ତି ଶୃଙ୍ଖଳାରେ ରହବାକେ ବହୁତ ଭଲ୍ ଲାଗ୍ସି। ତ ଗାଇସ୍, ଫାଇନାଲି ଦେଖି ପାରୁଥିବ, ମୁଇଁ ଏନ୍ତା ଜାଗାରେ ଯାଉଛେଁ, ଦେଖ, ପୁରା ବହୁତ ବଡ଼ ଗଛଟେ ଅଛେ। ଆଉ ଚାଲ, ତମକୁ ଯିଏ କରି ମୋର୍ ନ୍ୟାଚୁରାଲ ପ୍ଲେସ୍, ଯେନ୍ ଜାଗାରେ ଆମେ ବହୁତ ଟାଇମ୍ ବିତାସୁଁ, ସେ ଜାଗାରେ ଚାଲ, ତମକୁ ଯିଏ କରି ଦେଖଉଛେଁ। ତ ଗାଇସ୍, ଯେନ୍ ଜାଗା କହୁଥିଲି ତମମାନକେ, ସେ ଜାଗାକେ ମୁଇଁ ଫାଇନାଲି ପହଞ୍ଚି ଯାଇଛେଁ। ଆଉ ଇ ଜାଗାରେ ହେଲା ବହୁତ ସାରା ଭଲ୍ ଲାଗ୍ସି ଆଉ ଥଣ୍ଡା ଥଣ୍ଡା ହାୱା ଆଏସି, କାଏଁ କି ଖରା ଦିନେ ଏକା ଥଣ୍ଡା ଥଣ୍ଡା ହାୱା ଦରକାର, ହେଥିର୍ ଲାଗି ବହୁତ ଭଲ୍ ଲାଗ୍ସି ଜାଗାରେ। ତ ଚାଲ, ତମକୁ ଗୁଟେ ଗୁଟେ କରି ସବୁ କିଛି ଦେଖଉଛେଁ। ତ ଗାଇସ୍, ଫାଇନାଲି ଦେଖି ପାରୁଥିବ, ଇଟା ହେଲା, କମେଣ୍ଟ କରବ କାଣା। ହେଲା ଝୁନଗା, ଦେଖି ପାରୁଥିବ, ଯେନ୍ କହେସନ୍ ବରବଟି, ଅଧା ଝୁନଗା କହେସନ୍ ଆଉ ଅଧା ଲୋକ୍ ବରବଟି କହେସନ୍। ତ ଇଟା ହେଲା, ବହୁତ ଦିନ ପରେ ବୋଲ୍, ବହୁତ ଦିନ ହେଇଗଲା ଜଗାବାରଟା ଇଟାକେ। ତ ଫାଇନାଲି ସରି ବି ଯାଉଛେ ନା, ଦେଖି ପାରୁଥିବ, ଦେଖ। ଆଉ ଗଛ୍ ମାନେ ବି ମରି ମୁରା ଗଲାନ। ଗାଇସ୍, ଇଆଡ଼େ ଚନା କରାହେଇଛେ, ମଟର ଚନା କହେସନ୍, ନାକ୍ ଚନା କହେସନ୍, କାଁ କାଁ ଚନା ମାନେ କହେସନ୍, କେ ଜାନେ, ବହୁତ ପ୍ରକାର ଚନା ର ପୁରା ନାଁ ଅଛେ। ତ ଇଆଡ଼େ ଚନା କରାହେଇଛେ ଇଆଡ଼େ। ଗୁଟେ କଥା କି ଗାଇସ୍, କି ଆମର୍ ଚନାକେ ନା ବରହା ବହୁତ ଖାଇଦେଲା, କାଏଁ କି ଏତେ କଷ୍ଟରେ କରିଥିନୁ, ଆଉ ଏତେ ସାରା ବର୍ଷା ପାଏନ୍ ଥି ତାକେ ବୁନିଥିନୁ, ସେ ଏତେ କଷ୍ଟ କଲା ପରେ ବି କିଛି ଫାଇଦା ନି ହେଲା। ଚନାକେ ନା ପୁରା ବରହା ଖାଇଦେଲା। ତ ବହୁତ ଦୁଃଖ ଲାଗଲା, କାଏଁ କି କିଛି ବୋଲେ ମତଲବ ୟାର କେଭେ ନି ଖାଇଥିର୍, ଆଉ ପହଲା ଟାଇମ୍ ଇଥର ଇ ବର୍ଷ ଏକା ଖାଇଦେଲା ବରହା। ତ ଚାଲ, ଫିର୍ ବି ଚଲବା, ତାର୍ ପେଟ୍ ତ ପୁରଲା ହେଲା। ତ ଚାଲ, ତମକୁ ଯାଇକରି ଚନା ଦେଖଉଛେ, କେନ୍ତା ହେଇଛେ ଚନା ଆମର। ତ ଗାଇସ୍, ତମକୁ କହୁଥିଲି କି ଚନା ଆମର ପୁରା ଏନ୍ତା ହେଇଥିଲା, ଏତେ ମୋଟାରେ ହେଇଥିଲା ଆଉ ଏନ୍ତା ଫଲିଥିଲା ପୁରା ଝୁପଝୁପା କରି। ଆଉ ଦେଖି ପାରୁଥିବ କି ବରହା ଖାଇଦେଲା, ଦେଖି ପାରୁଥିବ କେନ୍ତା ହେଇଛେ, ଖାଲି ଟିକେ ବାକି ଖାଲି ଅଛେ ଭାଇ। ଆଉ ସବୁଆଡ଼େ ପୁରା ଯେତେ ଦେଖ ଡୁଲି ସାରା ପୁରା ସବୁ ବରହା ଖାଇଦେଲା, ଯେନ୍ତା କି ପୁରା ମରିଗଲାନ। ଦେଖ, ବରହା ପୁରା ସବ୍ ଖାଇଦେଇଛେ ଭାଇ। ପୁରା ଯେନ୍ତା କି ଗୁଟେ ବସ୍ତାର ଗୁଟେ ଚନା ବାହାରସି ତା, ହେତେ ପୁରା ବରହା ଖାଇଦେଲା, ଦେଖି ପାରୁଥିବ। ତ ଗାଇସ୍, ଆଜିର୍ ଭିଡ଼ିଓ ଏତେ ଏକା ଥିଲା। ଆଉ ଇ ଜାଗାରେ ଥିକରି ମତେ ବହୁତ ସାରା ଭଲ୍ ଲାଗ୍ସି, ଆଉ ନ୍ୟାଚୁରାଲ ହାୱା ଆଉ ନ୍ୟାଚୁରାଲ ପ୍ଲେସ୍ରେ ଥିକରି ମସ୍ତ ଲାଗ୍ସି। ତ ଜାଣିଥିବ, ଥଣ୍ଡା ଥଣ୍ଡା କୁଲ କୁଲ ହାୱା ହେଲେ କେନ୍ତା ଲାଗୁଥିବା, ନିଜେ ବି ଫିଲ୍ କରି ପାରୁଥିବ। ତ ଚାଲ, ଆମେ ଭିଡ଼ିଓକେ ଲଗେ ଏଣ୍ଡ କର୍ମା।